ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ଦେଖ, ମୁଇଁ ସାରୁ ପତର୍ ରାନ୍ଧୁ ରାନ୍ଧୁ କିନା କାଣା ମୋର୍ ହାତ୍କେ କରିଛେଁ, ଟିକେ ଦେଖ। ଦେଖ, ଇଟା ମୁଇଁ ଆଜି ସକାଲେ ସାରୁ ପତର୍ ରାନ୍ଧମି ବୋଲି ଖୁବ୍ ସଦା ହଉଥିନି। ତ ନିକେ ସାରୁ ପତର୍ କାଟୁ କାଟୁକେ ହାତ୍ କଟେଇ ହେଇଗନି। ତ କାଁ କରତି ଆରୁ, ହାତ୍ ନେ ଇଟା ବାନ୍ଧି ଦେଇଛନ୍ କପଡ଼ା ଗୁଟେ ମତେ। ତ ବସିଛେଁ ଆରୁ କିଏ ରାନ୍ଧବା? ହଜବେଣ୍ଡ କହିଲେ, ମୁଇଁ ରାନ୍ଧିଦେବି ଆଜି। ଦେଖ, ଇଟା ସାରୁ ପତର୍ ତରକାରୀ ବନଉଛନ୍। ଫାର୍ଷ୍ଟ ନେ ତ ସାରୁ ପତର୍କେ ଛୋଟ୍ ଛୋଟ୍ କରି କାଟିଦେଲେ, ତାପରେ ତାକେ ଧୁଇଦେଲେ, ତାପରେ ବେସନ୍ ଗୁଲେଇ ଦେଲେ, ତାପରେ ଇଟା ଗୋଲ୍ ଗୋଲ୍ କରି ଛାନି ପକେନୁ, ତାପରେ ସୁର୍ଷୋ ଦେନୁ। ଆର୍ ଆଜି ତ ବିଜୟ ଦଶମୀ ଆର୍ ସୁଦଶା ବ୍ରତ, ତ ପିଆଜ୍ ଲେସୁନ୍ ନାଇଁ ପଡ଼େ। ତ ନେଇକେ ଇଟା ସବୁ ମସଲା ଗୁଣ୍ଡ, ହଲ୍ଦି ଗୁଣ୍ଡ, ନୁଣ ଆର୍ ସବଜି ମସଲା, ସବୁ ଇଟା ଅଦା ଆରୁ ଜିରା ପେଷ୍ଟ କରି ସବୁ ପକେଇ ଦେଇକିନା ଇଟା ଆଜି ସାରୁ ପତର୍ର ତରକାରୀ ବନା ହେଲା। ଦେଖ, ଇଟା ମୋର୍ ହଜବେଣ୍ଡ ଏକା ଆଜି ସବୁ କଲେ। ବାକି ଆଜି ପିଆଜ୍ ଲେସୁନ୍ ପକାଲେ ହେତେ ଟେଷ୍ଟ ନାଇଁ ଲାଗେନେ, ହେତେ ଟେଷ୍ଟ କରିକିନା ଆଜି ସାରୁ ପତର୍ ତରକାରୀ ବନା ହେଇଥିଲା। କ୍ରେଡିଟ୍ ସବୁ ମୋର୍ ହଜବେଣ୍ଡକେ ଯିବା। ଆରୁ thank you, ଯେନେକେ ଏନ୍ତା କେତେବେଲେ ଅସୁବିଧା ସମୟନେ ସେ ହେଲ୍ପ କଲେ ଯେ। ଆର୍ ଦେଖ, ଇଟା ଲାଷ୍ଟ ଲୁକ୍ ଟିକେ ଦେଖିଦିଅ ଆମର୍ ସାରୁ ପତର୍ର, ଆର୍ କମେଣ୍ଟ କରିକିନା କହେବ କିଏ କିଏ ସାରୁ ପତର୍ ତରକାରୀ ଖାଇଛ ଯେ। ଆର୍ ଭଲ୍ ଲାଗଲା ବେଲେ ଲାଇକ୍ଟେ କରବ, ସବସ୍କ୍ରାଇବ୍ କରବ ଆର୍ ସେୟାର କରିଦେବ। ଦେଖ, ଆମର୍ ସାରୁ ପତର୍ର ଲାଷ୍ଟ ଲୁକ୍। ଜୟ ଜଗନ୍ନାଥ।